ବୋଲୋ ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ହ୍ୟାଲୋ ଗାଇସ୍, ଜୟ ମା ସମଲେଇ, most welcome to my new vlog. ଆଉ ଆଜି କାଣା ଅଛେ ତମେମାନେ ତ ଜାନିଥିବ, ରଥଯାତ୍ରା ଆଡ଼େ, ହେଟା ନି ଜାନ କେଁ? ତ ରଥଯାତ୍ରାରେ ଆମେ ଭ୍ଲଗ୍‌ରେ କାଣା ଦେଖାମୁ ସେଟା ବି ଜାନିଥିବ। ତ ଆମେ ଭ୍ଲଗ୍‌ରେ ରଥଯାତ୍ରା ଦେଖି ଯିମା। ଆମର୍ ଗାଁରୁ 4 କିଲୋମିଟର ଖଡ଼ିଆର ଅଛେ, ତ ଖଡ଼ିଆରକେ ଯିମା ଦେଖି। ଆଉ ରେଡ଼ି ରୁଡ଼ା ତ ହେଇଛୁ ନା, ଇଆଡ଼େ ଦେଖି ପାରତେ ସାଙ୍ଗମାନେ ବି ଆସଲେ ନା। ଆଉ ତ ଫୁଲ୍ ମସ୍ତି ହେବା, ଭିଡିଓକେ ଲାଷ୍ଟ ତକ୍ ଦେଖବ, ସ୍କିପ୍ ନାଇଁ କରବ, ବୁଝି ନାଇଁ ହୁଏ, ହେଲା। ଚલો ଯିମା। ସୋ ଫାଇନାଲି ଆମେ ଖଡ଼ିଆରକେ ପହଞ୍ଚି ଯାଇଛୁଁ। ଆଉ ଦେଖି ପାରୁଥିବେ ଲୋକମାନେ ଯେତେ ଭିଡ଼ ଅଛେ, କାଣା କହବ, ପୁରା କିରା ବାରି ନା। ଏତେ ଭିଡ଼ ଯେ 2 ବର୍ଷ କରୋନା କାଜେ ତ ନେ ବନ୍ଦ ଥିଲା ରଥଯାତ୍ରା ବେଲେ ସବୁ ପର୍ବ। ତ ଦେଖି ପାରୁଥିବେ ଭିଡ଼ କେତେ ଅଛି। लोग देख, लोग देख, कम है। ତ ଇଟା ଆମର ଘୁମୁରା ବଜା ଦେଖ, ପୁରା ଦନକେ ଦୁଛନ୍। ମୋର୍ ଫ୍ରେଣ୍ଡ ମାନେ ଇଟା କେନ୍ ବଜା ଜାନିଛ ବେଲେ ଟିକେ କମେଣ୍ଟ କରବ, ମୁଇଁ ତ ନାଇଁ ଜାନବାର୍। ତ ଇଟା ଆମର୍ ଆଦିବାସୀ ନୃତ୍ୟ ଦେଖି ପାରୁଥିବେ, ଏକ ନମ୍ବର ପୁରା। ଓ ମାଇ ଗଡ୍, ଇଆଡ଼େ ଦେଖି ପାରୁଥିବେ ପୁରା ଫୁଲ୍ ବର୍ଷା ହେଇଯାଉଛେ, ପୁରା ଜୋରଦାର। ଦର୍ଶକ ବନ୍ଧୁ ମାନଙ୍କୁ ପାଣି ମାରି ଦେଇଛି। ଦର୍ଶକ ବନ୍ଧୁ, ରୋଡ ଖାଲି। ଇଟା ଆମର୍ ଫାଷ୍ଟ ରଥ ଘିଚା ହଉଛେ। ତେଣୁ ଡାକ ବୋଲ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ହୁଳହୁଳି ଟିକେ ପଡୁ ମା ମାନେ, ହୁଳହୁଳି ଟିକେ ପଡୁ, ହୁଳହୁଳି ପଡୁ, ପଡୁନି, ହୁଳହୁଳି ଟିକେ ପଡୁ, କାଳିଆ ଡାକୁଛି, ଆଉ କିଛି ଦରକାର ନାହିଁ, ହୁଳହୁଳି ଟିକେ ପଡୁ, ଜୟ ଜଗନ୍ନାଥ କରନ୍ତୁ। ଆମେ ଦେଖୁଛୁ ବର୍ତ୍ତମାନ ଆକାଶ ଉପରେ ଏବଂ ସ୍ପଷ୍ଟ ଆକାଶ। ବର୍ତ୍ତମାନ ଇନ୍ଦ୍ର ଚାଲିଗଲେ, କେତେ ଆଉ ହଇରାଣ କରିବେ? କହିଲେ ଚାଲ, ମାନେ ସେଇ କଥା ଆସିଥିଲି, ବିପୁଳ ରଜୁ କରେ ଧରି। ପୂଜା ପାଉଥିଲେ, ପୂଜା ପାଉଥିଲେ, ଆଜି ବୃନ୍ଦାବନରେ ପୂଜା ପାଉଛନ୍ତି। ସେ ଭକ୍ତଙ୍କ ଭାବନାରେ, ଭକ୍ତି ଭାବନାରେ ଆଜି ଜାତି, ଧର୍ମ, ବର୍ଣ୍ଣ ନିର୍ବିଶେଷରେ ସମସ୍ତେ ଏକକାର ହୋଇଯାଇଛନ୍ତି। ନା ଭକ୍ତଙ୍କ ଭଗବାନରେ ନା ଧର୍ମ ଥାଏ, ବୃନ୍ଦାବନରେ ଏଠି ସନାତନ ପ୍ରତିଷ୍ଠା। ଇଟା ସେକେଣ୍ଡ ରଥ, ଦେଖି ପାରୁଥିବେ, ଭିଡ଼ ଦେଖ ପୁରା। ଓ ମାଇ ଗଡ୍, ପୁରା ଘିଚା ଘିଚି ଆନୁଛନ୍ ଯେ କାଣା କହବ, ଗୋଡ଼ ହାତ ଚିକେ ହେଲେ ଫସି ଯିବାଟେ। ଆଉ ଇଟାର ବ୍ୟାଣ୍ଡ ପାର୍ଟି ଗୁଟେ ଆସିଛେ, ଦେଖି ପାରୁଥିବ, ପୁରା ଫୁଲ ମସ୍ତି ଚାଲିଛେ, ନାଚା ଡେଗା ତ ଭାଇ। ଇଟା ଲାଷ୍ଟ ରଥ, ଯେନ୍ଟା କି ଇ ରଥରେ ଅଛନ୍ ଜଗନ୍ନାଥ ଭଗବାନ। ମାନେ ଇଟା ବର୍ଷା ମାରଲା ଯେ ପୁରା ପାଗ ପୁରା ଅନ୍ଧାର କରିଦେଇଛେ, ଦେଖି ପାରୁଥିବେ ପୁରା। ଆଉ ଭିଡ଼ ଯେତେ ଅଛନ୍ ଯେ ନେଇ କହନା ହୋ। ବୋଲୋ ଜୟ ଜଗନ୍ନାଥ, ଜୟ ଜଗନ୍ନାଥ। ସୋ, ଫାଇନାଲି ଆମେ ଘରକେ ପହଞ୍ଚି ଯାଇଛୁଁ। ଆଉ ରଥଯାତ୍ରାରେ ମାନେ 2 ବର୍ଷ ହେଲା ଯେନ୍ କୋରୋନା ମହାମାରୀ ଯୋଗୁଁ ଯେନ୍ ବନ୍ଦ ଥିଲା ପର୍ବପର୍ବାଣୀ, ହେଥିର୍ କାଜେ ଯେତେ ଭିଡ଼ ଥିଲା ଇ ବର୍ଷ, କାଣା କହବ ପୁରା। ଆଉ ମଝିରେ ଯେନ୍ ବର୍ଷା ମାରିଦେଲା ତ ପୁରା ଭିଜି ଯାଇଥିନୁ ଆମେ। ଆଉ ଆପଣମାନକେ ଭଲ୍ ଲାଗିଥିବା ଭିଡ଼ିଓ, ଆଉ ଯଦି ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଜରୁର କରବେ। ଆଉ ମୋର୍ ଚ୍ୟାନେଲ୍ ଯଦି ନୂଆ ଅଛନ୍ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଏତ୍କି ଥିଲା ଆଜିର ଭିଡ଼ିଓ। ଜୟ ମା ସମଲେଇ, फिर मिलेंगे नेक्स्ट व्लॉग में।